ନାଇଁ, ନାଇଁ, ଲେଡିଜ୍ ପର୍ସନ୍ ଗୁଟେ କାଣା କହୁଥିଲେ କି ମଲ୍‌ରେ ତ 10 ଟଙ୍କା, 5 ଟଙ୍କା କମ୍‌ରେ ସାମାନ ମିଲିଯାଏସି, ଆଉ ଗୁଟେ କିଏ କହୁଥିଲା ଅନଲାଇନ୍‌ରେ 20 ଟଙ୍କା, 30 ଟଙ୍କା କମ୍‌ରେ ମିଲିଯାଏସି। ର କହୁଛେ ଆପଣମାନଙ୍କୁ। ମୁଇଁ ହେଲି ଆପଣମାନଙ୍କର ଦୁକାନ ବାଲା, ଗିଫ୍ଟ ହାଉସ୍ ବରଗଡ଼ର। ଗୁଟେ ବହେନର ଅର୍ଡ଼ର ଥିଲା ଗିଫ୍ଟ କଷ୍ଟମାଇଜ୍ ବାଲା। ଫେର୍ ବି ସେଟା କଫି ମଗ୍ କାକରା ଲେଟ୍‌ରେ ଆସିଥିଲେ 8:30 ବଜେ ଆଡ଼େ। ଆଉ ତାକର୍ ସାଙ୍ଗେ ବାକି ଜିନିଷ୍ ମାନେ ଥିଲା, କଷ୍ଟମାଇଜ୍ କରିକରି ଗିଫ୍ଟ ବକ୍ସ କରିକରି ଦେବ। ବେଲେ ମୁଇଁ ହେ ଜିନିଷଟା ସେ ମ୍ୟାଡ଼ାମକୁ ବତାବାର୍‌କେ ଚାହୁଁଛେଁ ଯେ ହେ ଜିନିଷଟା ମଲ୍‌ରେ ଯେନ୍ 5 ଟଙ୍କା, 10 ଟଙ୍କା କମ୍‌ରେ ଦେସନ୍, ହେଇପାରବା କେଁ? ଆଉ ଗୁଟେ କଥା, ଆପଣମାନେ ଯେନ୍ ଅନଲାଇନ୍‌ରେ କରସନ୍, ସାଙ୍ଗେ ସାଙ୍ଗେ ହେଇପାରବା କେଁ କି ପରେ ହେଇପାରବା କେଁ? ମୁଇଁ ଦେଖୁନ୍ କେତେବେଲେ ଯାଇକରି ଆନିକରି ଖୁଲିଛେଁ, ଦୁକାନ ମାନେ ସବୁ ବନ୍ଦ ଅଛେ। ଟାଇମ୍ ହଉଛେ ଇହାଦେ ସକାଲେ 6, 6:30 ହଉଛେ, ତ ତାହାକୁ 7 ବଜେ ଦରକାର ହେ ସେ ବହେନକେ। ଇ ଜିନିଷଟା ହେଇପାରବା କେଁ? ଇଟା ଗୁଟେ ସେ ଫିଲିଙ୍ଗସ୍ ହେ, ଇଟା ଗୁଟେ ସେ ଜିନିଷ୍ ହେ, କନେକ୍ସନ୍ ହେ କଷ୍ଟମର ଆମର୍ ଦୁକାନ ବାଲା ମାନକର୍ ସାଙ୍ଗେ। ସେ ଜିନିଷ୍ କେ ଆପଣମାନେ ବୁଝବେ ବେଲେ ଯାଏ ଇ ଜିନିଷଟା ହେଇପାରବା କେଁ, ନାଇଁ ହେଇପାରେ। ବାକି ଗୁଟେ ଦୁକାନ ବାଲା ହିଁ କରିପାରବା। ହେଥିର୍ ଲାଗି ଦୁକାନ ବାଲା ସାଙ୍ଗେ ଯୁଡ଼ି କରି ରହୁନ୍, ଇ ଫିଲିଙ୍ଗସ୍ କେ ରଖୁନ୍ ଆଉ ଇ କନେକ୍ସନ୍ କେ, ଯେ ଆପଣମାନକର ଅସୁବିଧା ଟାଇମ୍ କେ ଆମେ ସୁବିଧାରେ କାମ୍ ହେମୁ, ଆଉ ନାଇଁ କି ସେ ମଲ୍ ବାଲେ, ଅନଲାଇନ୍ ବାଲେ ଆପଣଙ୍କର କାମ୍ ହେବେ। ये ले बेटा, ये देख। दुनिया ये जीत गई। ତମେ ଖାଲି ଅର୍ଡ଼ର କର, ହୁକୁମ କର, ଆମେ 24/7 କଭର କରବାର୍ ଲାଗି ରେଡି ଅଛୁ। ତମର୍ ଲାଗି ସେବା ଜାରି ରହେଗା। ଜୟ ହିନ୍ଦ।